ଜୁହାର, ଜୟ ମା ସମଲେଇ। ଆଶା କରୁଛେଁ ସମସ୍ତେ ବହୁତ ଭଲସେ ଥିବେ। ତ ଇଟା ସକାଲର 8 ବାଜଲାନ। ମୋର୍ ଝିକେ ମୁଇଁ ସ୍କୁଲ ପଠେଇ ସାରଲିନ, ଏଟା ଛତ ଉପରକେ ଆଇଛେଁ। ବହୁତ ଦିନ ବାଦ ଏଛେନ୍ ଟିକେ ଟିକେ ଖରା ହେବା ଷ୍ଟାର୍ଟ ହେଲାନ। ତ କାଲି କପଡ଼ା ଶୁଖେଇଥିଲି, ଏଛେନ୍ ଉପରକେ ନେବାର୍ ଲାଗି ଆଇଛେଁ। ଆଉ ପିନ୍ଧବାର୍ ଲାଗି କିଛି ନାଇଁ ଥାଇ ମୋର୍ ପାଖେ, ତ ସବୁ କାଚି ଦେଇଥିଲି। ଲାଷ୍ଟ ମୁଇଁ ସବୁ ସଫା କରିଥିଲି ଗୁରୁବାର ଦିନ, ଯେହେତୁ ନାଇଁ ସଫା କରନ୍, ବୁଧବାର ଦିନ ସଫା କରିଥିଲି। ତ ଗୁରୁବାର, ଶୁକ୍ରବାର, ଶନିବାର 3 ଦିନଟା ସବୁ ଥିଲା, ସବୁ ସଫା କରିଛେଁ, ମୋରଟା, ମୋର୍ ସ୍ୱାମୀର, ଦୁଇ ଛୁଆର। ତ ସବୁ ଶୁଖିଗଲାନ, ଖରା ବି ବାଜଲାନ, ସବୁ ନେଇଯିମି। ଆଉ ଆପଣଙ୍କୁ ଟିକେ ଉପରର ନଜାରା, ବାହାର ନଜାରା ବି ଟିକେ ଦେଖେଇଦେମି, କେନ୍ତା ହେଇଛେ ଏଛେନ୍ ସବୁଆଡ଼େ। ଯେନ୍ମାନେ ମୋର୍ ପହଲା ଭିଡ଼ିଓ ଦେଖିଥିବେ, ସେମାନେ ଦେଖିଥିବେ ଇନୁ ତିନିଟା ଗଛ୍ ଥିଲା ୟୁକାଲିପ୍ଟସର, ଯେନ୍ଟାକି ଆମେ ରିସେଣ୍ଟଲି କାଟି ଦେଇଛୁଁ। ନାଇଁ କାଟିଥିତୁଁ, ବଟ୍ ଇ ଗଛ୍ ମାନେ କାଣା ହଉଥିଲା, ତାର୍ ଗଛ୍ର ବଡ଼୍ ବଡ଼୍ ଡାଲ୍ ମାନେ ସବୁବେଲେ ଆମର୍ ଛତ୍ ଉପରେ ପଡୁଥିଲା। ତ ମୋର୍ ଶଶୁର ବହୁତ ଡରୁଥିଲେ, କେତେବେଲେ ଆମର୍ ଘର୍ ଉପରେ ବଡ଼୍ ବଡ଼୍ ଡାଲ୍ ପଡ଼ିଯିବା, ଘର୍ ପୁରା ଛତ୍ ଛୁତା ଇଏ ହେଇଯିବା ବୋଲିକରି, ଭାଙ୍ଗି ଭୁଙ୍ଗା ଯିବା, ଖଣିଆ ହେଇଯିବା ବୋଲି। ତ ଏଭେ ତାକେ କଟେ ବୋଲୁଛୁଁ। ତ ଗୁଟେ ଆମର୍ ଦାଦାଟେ, ମୋର୍ କାକା ଲାଗବେ, ତ ସେ ଚିହ୍ନାରାନ୍, ସେ ଆସିରି କାଟି ଦେଇଛନ୍, ବଟ୍ ନୁହେଁ ନେଇକରି ଯାନ୍। ଏଇଟା ବହୁତ ବର୍ଷର ଗଛ୍ ମାନେ ଏ, ମାନେ ମିନିମମ୍ ବୋଧେ 35-40 ବର୍ଷର ଗଛ୍ ମାନେ ଏଭେ କଟା ହେଇଗଲା। ମୋର୍ ଦେଢ଼ ଶ୍ୱଶୁରକେ ବିଲକୁଲ ପସନ୍ଦ ନୁହେଁ ଗଛ୍ ଗୁଛା କାଟବାର୍, ସେ ମନା କରସନ୍ ଗଛ୍ ଗୁଛା ନାଇଁ କାଟବାର୍ ଲାଗି। କାଁ କର୍ମା? ଇଟା ଦେଖୁନ୍, ଆମର୍ ଯେନ୍ ଘରକେ ଯେ କାମ୍ କରି ଆଏସନ୍ ପୁଷ୍ପା ନାନୀ, ତାଙ୍କର୍ ଇଟା ଘର୍ ବନା ଚାଲିଛେ। ହେଇଗଲାନ କମ୍ପ୍ଲିଟ୍, ଖାଲି ତାର୍ ଉପରେ ଆଜବେଷ୍ଟର ଛିଆଁ ହେବା। ତ ଆଜି ତ କାମ୍ ନାଇଁ ହୁଏ, କାଲି ଆଡ଼େ ବୋଧେ କାମ୍ ହବାର୍ ଷ୍ଟାର୍ଟ ହେବା। ଆଉ ଏଟା ଗୁଟେ ବାଉଁଶ ଗୁଦାମ ବି ଏ, ଭଡ଼ାରେ ଲାଗିଛେ। ସାମ୍ନାର ଭିଉଟା ଦେଖଉଛେଁ ଆପଣଙ୍କୁ ରୁମ୍। ବହୁତ ଦିନ ବାଦ ଖରା ହଉଛେ ହେଲେ ମୁଇଁ ଟିକେ ଉପରକେ ଆଇଛେଁ। ଏଟା ଦେଖୁନ୍, ମୋର୍ ଶାଶ୍ ବାବୁକେ ନେଇକରି ଯାଉଛନ୍। ଏ ଖରାରେ ବସନ୍ ବାହାରେ। ଏଟା ହାଇୱେ ଆଏ। ଏସବୁ ଘର୍ ମାନେ ଭଡ଼ାରେ ଲାଗିଛେ। ନୁହେଁ ଆସନ୍, ନାହେଲେ ଏଇ ସବୁ ଅଛେନ୍। ଆଉ ଟିକେ ଗଲେ ସମସ୍ତେ ଲୋକ୍ ବାକ୍ ସବୁ ଜମ୍ବେ। ବାହାରେ ବି ସାମ୍ନାରେ ଦୁକାନ ମାନେ ଅଛେ, ମୁଇଁ ଆପଣଙ୍କୁ ଆଉ କେବେ ଦେଖାମି। ଏଟା କାମ୍ ମାନେ ଚାଲିଛେ, ହେଥିର୍ ଲାଗି ସବୁ ଇନୁ ବାଏଲ୍ ଗେଟି ସବୁ ଗଦା ହେଇଛେ। ଏ ଜାଗାକେ ମତେ ସବୁଆଡ଼େ ମାଟି ପକାବାର ଅଛି। ଗଛ୍ ଖୁଣ୍ଟ୍ ଅଲଗେଇ ଦେଲେ ତାପରେ ମୁଇଁ ଏ ଜାଗାରେ ମାଟି ପକାମି। ଦେଖୁନ୍, ଏନୁ ଗଛ୍ ଥିଲା, ଏଛେନ୍ ଗଛ୍ ନାଇନ, ପୁରା ଖାଲି ରାସ୍ତା ଆର ସାଇଡ୍ ଦେଖା ଯାଉଛେ। ଇଟା ଆମର୍ ପାଖର୍ ଜଣେ ଆନ୍ ନାନୀ ବଲମି, ସେ ଆଇସଛନ୍, ଘର୍ ଦେଖି ଆଇସଛନ୍ ବୋଧେ। ଆମର୍ ଏନୁ ଟ୍ରେନ୍ ବି ଯାଏସି ସିଟି ଷ୍ଟେସନରୁ, ତ ଦେଖା ଯାଏସି। ଏଟା ଫୁଲ୍ ନୁହେଁ ଫୁଟେ, ଏଟା ମୋର୍ ମା ଦେଇଥିଲେ ମତେ, ଲଗେଇ ଦେଇଛେଁ ଚାରିଟା ଗଛ୍। ତ ଫୁଲ୍ ନୁହେଁ ଫୁଟେ, ସେବତୀ ଫୁଲ୍। ଫୁଲ୍ ଫୁଟଲେ ମୁଇଁ ଆପଣଙ୍କୁ ଦେଖାମି। ଏଥିରେ ଫୁଲ୍ ଫୁଟଲେ ଦେଖାମି। ମୋର୍ ମା ଦେଇଥିଲା, ଫୁଲ୍ ନୁହେଁ ଫୁଟେ, ବୋଧେ ପିଙ୍କ କଲର୍‌ର ଫୁଲ୍‌ଟେ ଫୁଟବା। ଏଟା ଫୁଟଲେ ଦେଖାମି ଆପଣଙ୍କୁ। ମୁଇଁ ଭାବିଥିଲି କପଡ଼ା ସବୁ ଶୁଖିଗଲାନ, ନେଇଯିମି ବୋଲିକରି, ଦେଖଲା ବେଲକେ ସବୁ ଉଦା ଉଦା ଲାଗୁଥିଲା। କାକର ପଡ଼ିଛେ ବହୁତଟେ, ତ ସବୁ ଉଦା ଲାଗୁଥିଲା। ତ ମୁଇଁ କହିଲି ନାଇଁ ଥାଉ ଟିକେ, ଆଉ ଟିକେ ଖରାଥି ଶୁଖିଯାଉ, ପଛକା ମୁଇଁ ନେମିନ। ତ ପଛକା ମୋର୍ ଶାଶ୍ ହିଁ ଆନି ଆସିଥିଲେ ସବୁ। ସେ ଯାଇଥିଲେ ତାଙ୍କରଟା ଶୁଖାବାର୍ ଲାଗି, ତ ସବୁ ଆନି ଆସିଥିଲେ। ମୁଇଁ ଖାଲି ମୋର୍ ପିନ୍ଧବାର୍ ଲାଗି ଆଉ ବାବୁର ପିନ୍ଧବାର୍ ଲାଗି ଖାଲି ଆନି ଆସଲି, ଆଉ ବାକି ସବୁ ରଖିଦେଇଛେଁ। ତ କପଡ଼ାଟା ତ ସବୁ ନାଇଁ ଶୁଖି, ଶୁଖିଥିତା କି ନାଇଁ ଶୁଖିଥିତା, ଏଛେନ୍ ଓସ୍ ପଡ଼ିଛେ ସକାଲୁ ନା, ତ ସବୁ ଉଲ୍ ଉଲ୍ ଲାଗୁଛେ, ତ ଥାଇ ଦେଇସି, ପଛକା ଆସିକରି ନେମିନ। ଆଉ ଟିକେ ଖରା ହେଇଯାଉ, ଖରା ବାଜୁ, ଆଉ ତାପରେ ଆସିକରି ନେମିନ। ଆଉ ଆମର୍ ଇନୁ ସେମି ବି ହେଇଛେ, ତ ଦେଖଉଛେଁ। ଏଛେନ୍ ଜଣକୁ ଯେନ୍ ନାନୀକେ ଦେଖାଲି, ସେ କେତେବେଲେ ଗୁଟେ ଆସିକରି ଇନୁ ତଲେ ଆମର୍ ଲଗେଇ ଦେଇଛନ୍। ତ ଦେଖୁନ୍, ସେମି ହେଲାନ ଟିକେ ଟିକେ, ସେମି ଫୁଲ୍ ବି ହେଲାନ। ତ ଏଟା କଥା ଲାଗୁଥିନୁ ଏତ୍କି ଉପରକେ କେନ୍ତା କର୍ମା ବୋଲିକରି, ସେମି କେନ୍ତା ତୁଲମା। ତ ମୋର୍ ଜେଠେନ୍ କହିଲେ, ରହ, ଭଲସେ ସେମି ହେଇସାରୁ, ଆଉ ସବୁ ଡାଲ୍‌କେ ଘିଚି ଆନ୍‌ମା, ଆଉ ସମସ୍ତେ ଭାଗବଣ୍ଟା କରିନେମା, ବେଲେ ବେଲେ ହେଲେ ରାନ୍ଧମା। ତ ଦେଖୁଁ, ଆହୁରି ଲାଗ୍‌ବା, ଏଇଟା ତ ଲାଗିଯିବା ଆହୁରି ମାସେ ବୋଧେ, ଭଲସେ ହେଇସାରୁ। ଇଟା ରାତିର୍ ଖାଇବାର୍ ଲାଗି ମୁଇଁ ସନ୍ଧ୍ୟାରୁ ବତୁରେଇ ଦେଇଥିଲି ସୁଜି, ଦହି ଆଉ ପାନି। ତ ଆଜି ମୁଇଁ ବନଉଛେଁ ଉତ୍ତପମ୍। ତ ହେତାର୍ ଲାଗି ମୁଇଁ ପିଆଜ୍ କାଟି ଦେଇଛେଁ କୁରକୁଟି କରି, କଞ୍ଚା ମିର୍ଚା, ଧନିଆ ପତର୍ ଆଉ ଗାଜର୍। ତ ନୁନ୍ ନା ପକେଇଥି, ନୁନ୍ ପକେଇଦେଲି। ଆଉ ଏଛେନ୍ ଖାଲି ବାବୁର୍ ଲାଗି ବନାମି, ତ ହେଥିର୍ ଲାଗି ଖାଲି ତାକେ ଗାଜର୍ ପକେଇ ଦଉଛେଁ। ଏଟା ବୁଇ ଖାଇମି ଖାଇମି ବୋଲୁଥିଲାନ, ତ ସେ ରାତିରେ ବି ଏଥର ଭାତ୍ ଖାଇମି ବୋଲୁଛେ। ତ ତାର୍ ଲାଗି ମୁଇଁ ରଖିଦେଇଥିସି ସବୁବେଲେ। ତାକେ ଭାତ୍ ଆଉ ସକାଲେ କରିଥିଲି ଫୁଲକୁବି ଆଲୁ ତରକାରୀ ଦେଇଦେଲି। ଏଟା ଖାଲି ବାବୁ ଲାଗି ଗୁଟେ କରିଦେମି ସାଧାରେ। ଆଉ ପଛେକା ତାପରେ ଧନିଆ ପତର୍, କଞ୍ଚା ମିର୍ଚା, ଉଇଲ୍ ଉଲା ସବୁ ପକାମି ନ। ଆଉ ଏଟା ତାର୍ ଲାଗି ଗୁଟେ କରିଦେମି, ତାକେ ଟମାଟୋ କେଚପ୍ ଥି ଲଗେଇକରି ଖୁଏଇଦେମି, ସେ ଖାଏସି। ଏଛେନ୍ ଏଥି ପିଆଜ୍, ଧନିଆ ପତର୍ ଆଉ କଞ୍ଚା ମିର୍ଚା ସବୁ ମିଶେଇଦେମି ଆଉ ଘାଣ୍ଟିଦେମି। ଆଉ ଇଟା ମୋର୍ ଶାଶ୍, ଶଶୁର୍ ଆଉ ମୋର୍ ସ୍ୱାମୀ ଖାଏବେ। ମୁଇଁ ତ ଭାତ୍ ହି ଖାଏମି, ଏଥିରୁ ଗୁଟେ କି ଦୁଇଟା ଖାଏମି ଖାଲି। ତ ରାତିର୍ 8:30 ବାଜି ଯାଇଥିଲାନ, ମୋର୍ ସ୍ୱାମୀ ନାଇଁ ଆସିଥି ଆଉ ମୋର୍ ଶଶୁର୍ ବି ନାଇଁ ଆସିଥି। ସେ ଯାଇଥିଲେ ଟିକେ ଦୁକାନ୍ ଆଡ଼େ। ତାରେ ମୋର୍ ଝି ପଚରଉଛେ, "ମା, କାଣା ବନେଇଛୁ?" ତ ସେ ଖାଏସି, ବଟ୍ ଏତେ ପସନ୍ଦ ନାଇଁ କରେ। ସେ ଟିକେ ଭାତ୍ ପାଟି ଏ, ଭାତ୍ ହି ଖାବାର୍ ଲାଗି ଜହ ପସନ୍ଦ କରସି। ତ ମୁଇଁ ବି ତାକେ ଭାତ୍ ଦେଇଦେସି। ବାବୁ ଏଟା ବିରକ୍ତିଆ ହେଲାନ, ତାକେ ମୁଇଁ ମାନେ ଖାଇବାକେ ବନେଇଥିଲି, ଏକା ଦେଇ ନାଇଁ ଥି, ଖୁଏଇ ନାଇଁ ଥି ତାକେ। ତ ମୁଇଁ କହେଲି, ଥାଉ, ଗୁଟେ ଗୁଟେ କରି ବନାମି ନ, ଏନ୍ତେ ତ ଟାଇମ୍ ଲାଗ୍ସି। ତାକେ ଟିକେ ଟିକେ ଖୁଏଇ ଦଉଥିସି ଆଉ ଇଆଡ଼େ ଗୁଟେ ଗୁଟେ ବନଉଥିସି। କାଣା ତାକେ ଖୁଆମି, ଫେର୍ ଟାଇମ୍ ଲାଗ୍ବା, ଇଆଡ଼େ ଫେର୍ ବନାମି, ଟାଇମ୍ ଲାଗ୍ବା, ଫେର୍ ପଲେଇ ଆଇବେ ସେମାନେ ବେଲେ ଫେର୍ ହଡ଼ବଡ଼ାବେ। ତ ଏଥିର୍ ଇଆଡ଼େ ଗୁଟେ ଗୁଟେ ବନେଇ ଦଉଥିଲି ଆଉ ଇଆଡ଼େ ଟିକେ ଟିକେ ଖୁଏଇ ଦଉଥିଲି। ତ ଆଜି ହିଁ ବହୁତ ଲେଟ୍ ହେଲାନ, ନାହେଲେ ଆମେ 8:30 ବଜେ ତକ୍ ମୋର୍ ଶାଶ୍ ଶଶୁର୍ ଘରେ ଖାଇ ଦେଇଥିସନ୍। ଭିଡ଼ିଓ ଭଲ୍ ଲାଗଲେ ଲାଇକ୍ କରବେ, ଆଉ ଯେନ୍‌ମାନେ ମୋର୍ ଚ୍ୟାନେଲ୍‌ରେ ନୂଆ ଅଛନ୍ ସେମାନେ ପ୍ଲିଜ୍ ସବସ୍କ୍ରାଇବ୍ କରିଦେବେ, ଆଉ ମତେ କମେଣ୍ଟରେ ସିଓର ଜନାବେ କେନ୍ତା ଲାଗଲା।